ଆସୁନ୍ ବୁଲି ଯିମା ଯୋଗେଶ୍ୱର ଶିବ ମନ୍ଦିର ପତ୍ରା ଡ୍ୟାମ୍। ନୂଆପଡ଼ା ଜିଲ୍ଲାନୁ ଅଛେ ପତ୍ରା ଡ୍ୟାମ୍, ଯେନ ପୂଜା ପାଏସନ୍ ଯୋଗେଶ୍ୱର ଶିବ ବାବା। ନୂଆପଡ଼ାନୁ 18 କିଲୋମିଟର ଗଲେ ପଡ଼୍ସି ପତ୍ରା ଡ୍ୟାମ୍। ପତ୍ରା ଡ୍ୟାମ୍‌ର ଗୁଟେ ସୁନ୍ଦର ଜାଗା ଏ ଯୋଗେଶ୍ୱର ମନ୍ଦିର। ବହୁତ ଦୁରିଆନୁ ଇ ଜାଗାକେ ବୁଲି ଆଏସନ୍, ଇନର୍ ପ୍ରାକୃତିକ ସୌନ୍ଦର୍ଯ୍ୟ ଦେଖବାର୍ ସାଙ୍ଗେ ଇନ୍ ମନ୍ଦିରକେ ଦର୍ଶନ କରବାର୍ ଲାଗି। ଯୋଗେଶ୍ୱର ମନ୍ଦିର ଭିତରକେ ଯିବାର ଆଘନୁ ଇନ ଗଣେଶ ବାବାଙ୍କୁ ଦେଖବାର୍‌କେ ମିଲସି। ବହୁତ ଶ୍ରଦ୍ଧାଳୁ ଭକତମାନେ ଇନ୍‌କେ ଆଏସନ୍ ତାଙ୍କର ଗୁହାରି କରବାର୍ ଲାଗି। ଗୁହାରି କରବାର୍ ସାଙ୍ଗେ ମାନସିକ କରି ସେମାନେ ଦୀପଟେ ଜାଲି ଦେସନ୍। ନୂଆପଡ଼ା ଜିଲ୍ଲାର ଗୁଟେ ପୁରୁଣା ଆର୍ ଲୋକପ୍ରିୟ ମନ୍ଦିର ଆଏ। ଇନ ଯୋଗେଶ୍ୱର ଶିବ ଭଗବାନ ପୂଜା ପାଏସନ୍। ଇ ମନ୍ଦିର ଉଦ୍ଘାଟନ କରବାର୍ ସମିଆନ ପୁରୀର ଗଜପତି ରାଜା ଉଦ୍ଘାଟନ କରି ଆସିଥିଲେ। ଯୋଗେଶ୍ୱର ମନ୍ଦିର ସାମନାରେ ଆର୍ ବି ଭଗବାନମାନେ ଦେଖବାର୍‌କେ ମିଲସନ୍। ମନ୍ଦିର ସାମନାରେ ବଡ଼ଟେ ବୃଷଭ ବାବା ଅଛନ୍, ଯେନ୍ଟା ମନ୍ଦିରକେ ଜୁଗିଛନ୍। ତାର୍ ସାଙ୍ଗେ ହନୁମାନ ଭଗବାନ ପର୍ବତ ଧରି ଆଏବାର୍ ଦୃଶ୍ୟ ଦେଖବାର୍‌କେ ମିଲିଛେ। ଯୋଗେଶ୍ୱର ମନ୍ଦିରର ସାମନାନ ଆର୍ ବି ଭଗବାନମାନଙ୍କର ଚିତ୍ର ଦେଖବାର୍‌କେ ମିଲିଛେ। ଇ ମନ୍ଦିରର ଚାରିଦିଗେ ଶିବ ଭଗବାନଙ୍କର ଆଉ ବି ଅବତାର ଦେଖବାର୍‌କେ ମିଲସି। ତାର୍ ସାଙ୍ଗେ ଶିବ ଭଗବାନଙ୍କର ତପସ୍ୟା କରୁଥିବାର ବଡ଼ ମୂର୍ତ୍ତିଟେ ଅଛେ। ଶ୍ରାବଣ, ଶିବରାତ୍ରି, ମାଘ, ମକର ସଂକ୍ରାନ୍ତି ଆର୍ ସୋମବାର ଦିନମାନକେ ବହୁତ ଭକତମାନେ ଇନକେ ଆଏସନ୍ ପୂଜା କରବାର୍ ସାଙ୍ଗେ ଇତାର ସୌନ୍ଦର୍ଯ୍ୟ ଦେଖବାର୍‌କେ।